ବହୁ, ବହୁ, ତୁମର ଘଏତା ରେଡ୍ ବୁଲ୍ ଥିନ୍ ମଦ ମିଶେଇକରି ପିଉଛେ। ସତେ କହୁଛ? ଡେଲି ପିସି, ତମକୁ ପାଗଲ ବନଉଛେ। ଏ ଜିତାକେ ଛାଡ଼େନି। ରେଡ୍ ବୁଲ୍ ଥିନ୍ ମଦ ମିଶେଇକରି ପିଉଛ ତ? ନାଇଁ ପିଇବାର ବୋ। ଦେଖ, ମତେ ନାଇଁ ଠକ। ସତେ ବୋ, ମୁଇଁ ନାଇଁ ଠକବାର। ଆରେ ଅଟକ, ମୁଇଁ ଇହାଦେ ଡାଉଟ୍ କ୍ଲିୟର କରୁଛେଁ। ଇଟା ତ ମଦ ଏ। ମୁଇଁ ପିଇସି, ତାପରେ ବତାମି। ଅଟକ। ହ୍ୟାଲୋ ଦାଦା, ଯେନ୍ ଆଇଫୋନ୍ ଆନିକରି ଆଇମି କହୁଥିଲ, ବେବି ପିଙ୍କ କଲର୍ ଦରକାର କି ଲାଲ କଲର୍? Baby pink colour. ଦାଦା, ପିଙ୍କ କଲର୍ ଆଜକା ଏକା ନେଇକରି ଆସ, 5000 ଅତକା ଲାଗୁ ପଛେ, ହେଲେ ଆଜକା ହିଁ ଦରକାର। ଠିକ୍ ଅଛେ ଦାଦା, ବେବି ଇହାଦେ ପିଇକରି ଦେଖ। ମଦ ଏ କି ନି କହ। କୁକୁର ମୁହାଁ, ଠକୁଛୁ, ଇଥି ରେଡ୍ ବୁଲ୍ ଅଛେ। ଆଉ ଆମର ଦୁଇ ବର କନିଆକୁ ମାର ଲଢ଼ୁଛୁ। ପଲା ଇନୁ। ବେବି, ତୁମେ ରେଡ୍ ବୁଲ୍ ପିଅ। ବେବି, ହେ ଫୋନ୍ କେତେ ବଜେ ଯାଏ ଆସବା? ଆସିଯିବା ବେବି, ରାଏତ ତକ୍ ଆସିଯିବା।